ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର ଆଶୀର୍ବାଦରୁ ସମସ୍ତେ ଭଲ୍ ଥିବେ। ଆମେ ଭଲ୍ ଅଛୁଁ, କୃତି ଭଲ୍ ଅଛେ। ସମସ୍ତଙ୍କୁ ଗୁଟେ ନୂଆ ବ୍ଲଗ୍କେ ସ୍ୱାଗତ। ଇହାଦେ ଟାଇମ୍ ହେଇଗଲାନ 10:45, 11 ବଜବା। ଆଉ ଆମର୍ ଘରକେ କିଏ ଆସିଛନ୍ ଦେଖଉଛେଁ ମୁଇଁ। ଦେଖୁନ୍, କୁନୁ ବାବୁ। ଇଟା ସାଇ ବାବୁ, ମୋର୍ ନାନୀର ସାନ୍ଟା ଇଟା। ହେଇ, କେନ୍ତା ଘୁଡ଼ା ବସୁଛେ ଦେଖୁନ୍। ଏ ବାବୁ। ଆଉ ଏଖେନ୍ ଇଟା ଆସିଛନ୍, ତ ମୁଇଁ ପରେ କଥା ହେମି, କେନ୍କେ ଯାଉଛୁଁ ଯେ ଫିର୍ କହେମି ଆଉ ଦେଖାମି। ତ ଚାଲୁନ୍ ଫିର୍ ଆମେ ବାହାରସୁଁ, ଗୁଟେ ଜାଗା ଯାଉଛୁଁ, ଆଉ ହେବା ବେଲେ ମୁଇଁ ଭିଡ଼ିଓ କରମି, ଦେଖାମି ଆପଣମାନଙ୍କୁ। ତ ଚାଲୁନ୍ ଆମେ ବାହାରି ଯାଏସୁଁ। ହଁ। ଆଉ ଦେଖୁନ୍, ଇଟା ଆମେ ସମସ୍ତେ ବାହାରି ଗଲୁ, ଆଉ ମୋର୍ ନାନୀ ମାନେ ବି ଅଛନ୍, ଆଉ କୃତିକେ ଦେଖୁନ୍ ଇଟା, ଆଉ ଏଇଟା ମୋର୍ ନାନୀ, ମୋର୍ ନାନାର୍ ଝି, ଏଇଟା ବି ମୋର୍ ନାନାର୍ ଝି। ତ ବାବୁ ଦେଖୁନ୍ କେତେ ସୁନ୍ଦର ବଇ ଦେଇଛେ ତାର୍ କୁଲେ, ଆଉ ମସ୍ତ ବଇ ଦେଇଛେ, କିଛି ଉଁଚୁ କିଛି ନା କରବାର୍, ବଢ଼ିଆ ସେ ବଇ ଦେଇଛେ ପୁରା। ଆଉ ଏଦି ସେଦି, ଏଦି ସେଦି ଦେଖୁଛେ ଖାଲି ଦେଖୁନ୍। ଆଉ ଏଇଟା ରାସ୍ତାରେ ଆମେ ଅଟକିଛୁଁ କାଣା କାଣା ଟିକେ କିନବାର୍ ଲାଗି। ତ ସମସ୍ତେ ଏଇଟା ଯାଉଛୁଁ। ତ ଦେଖମା ଆଗକେ। ଆଉ ଏଇଟା ଦେଖୁନ୍, ପଲେଇ ଆସିଲୁ ଆମେ। ଏଇଟା ମୋର୍ ବହୁ ଘର୍, ଆଉ ଏଇଟା ହେଲା ଆମର୍ ବାବୁ। ତ ଦେଖୁନ୍, ଆମର୍ ବାବୁ ଏଥର କେନ୍ତା ଦିଶୁଛେ ଯେ, ମସ୍ତ ଶୋଇଛେ। ଏଇଟା ଗାଧି ବୁଡ଼ି ଦେଇଛେ କିନି ଆଉ ଖାଇଛେ ଟିକେ ବେଲେ ଆରାମସେ ଶୋଇ ଦେଇଛେ ପୁରା। ଆଉ ହେନ୍ତି ତ ଛୁଆମାନେ ଗଧା ବୁଡ଼ା କଲେ ଆରାମସେ ଶୁଇସନ୍। ଆମେ ତାକେ ଦେଖି ଆସିଛୁଁ, ବାକି ସେ ଶୋଇ ପଡ଼ିଛେ। ଆଉ ଦେଖୁନ୍, ମାନେ ଟିକେ ଶୁଖିଗଲା ଲେଖେ ଦିଶୁଛେ ଟିକେ, ମାନେ ଖାନା ପିନା ବି ଭଲସେ ନୁହେଁ କରେ କିନି, ତାର୍ ଦେହ ବି ହେତ୍କି କମଜୋର ଥିଲା ବେଲେ ଦେଖୁନ୍ କେନ୍ତା ଦିଶୁଛେ ଯେ। ବାକି ଯାହା ହଉ, ଭଲ୍ ହେଲା ଭଗବାନଙ୍କର କୃପାରୁ, ଆଉ ମସ୍ତ ଶୋଇଛେ। ତ ଇଦି କୃତି ବି ସିଆଡ଼େ କିନି ଶୋଇ ପଡ଼ିଛେ। ତ ଦେଖୁନ୍ ଆମର୍ ବାବୁକେ। ଆଉ ଦେଖୁନ୍, ଇହାଦେ ଟାଇମ୍ ହେଇଗଲାନ କିନି 12:18। ଆଉ ଆମେ ଇଟା ଆସିଛୁଁ, ଯିମୁ ଯେନ୍ ନି କହିଲି କେଁ, ଦେଖାଲି ଏଟା ଟିକେ ମୁଇଁ, କିଏ କିଏ ଆସିଛନ୍ ଯେ। ନାନୀ ମାନେ ସମସ୍ତେ ଆସିଛୁଁ, ମା କିରି ବି ଆସିଛନ୍। ଆଉ ଆସିଛୁଁ ଏଇଟା ମୋର୍ ବହୁ ଘର୍ ବାବୁକେ ଦେଖି। ଆଉ ବାବୁକେ ବି ଏଇଟା ଦେଖିଲେ, ଭିଡ଼ିଓ ଟିକେ କରିଥିଲି ମୁଇଁ। ବାବୁ ଶୁଇଛେ, ଉଠବାର୍ ନି କେତେବେଲୁ। ଆଉ ଏଟା ଖରା ଦେଲାନ ଏଛେନ୍ ଦେଖୁନ୍, ବର୍ଷା ବି ହେଇଛେ ଏଇଟା। ଏଟା କିନି ବର୍ଷା ବି ହେଇଛେ, ଆଉ ଏଟା ଖରା ବି ଦେଲାନ ଏଛେନ୍। ଆମେ ଆଇଲୁ ବେଲେ ବର୍ଷା ହଉଥିଲା। ତ କୃତି କିନି ସିଆଡ଼େ ଶୁଇ ପଡ଼ିଛେ। ତ ଗଛଟା ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଦୁଆରେ ଗଛ ବନା ଅଛେ କିନି, ବଢ଼ିଆ ଦିଶୁଛେ ପୁରା। ଆଉ ବର୍ଷା ହେଇଛେ, ଆଉ ଖରା ବି ଦଉଛେ ଏଛେନ୍। ଆମେ ତ ବର୍ଷା ହେସି ନ କହୁଥିଲୁ, ବାକି ଖରା ଏ ପୁରା। ଆଉ କୃତିକେ ଦେଖମା କେନ୍ତା ଶୁଇଛେ ଯେ, ଚାଲୁନ୍ ଦେଖମା। ଆଉ ଦେଖୁନ୍, କୃତି ଇଟା କେନ୍ତା ଶୁଇଛେ ଯେ, ଅଟୋରେ ନା ଥିଲୁ ବେଲେ ନା ଶୁଇ ପଡ଼ଲା, ଆସ୍ଲୁ ବେଲେ। ଆଉ ସେ ଛୋଟ୍ ବାବୁ ବି ଶୁଇଥିଲା, ବାକି ଉଠି ପଡ଼ଲା ସେ। ଆଉ ଆଦେ ଦେଖୁନ୍, କେନ୍ତା ବଇଛେ ଯେ। ଏଇ, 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 ଭାତ ଖାଇ ସାରିଲାନ ବାବୁ। ନା ଗୋଟେ କାଣା ମାମ୍ କଲୁ? କାଣା ମାମ୍ କଲୁ ଗା? ଓଇ ଛୁନୁ, ଏଇ ଛୁନୁ, କାଣା ମାମ୍ କଲୁ ଗୋ ଧନ? ଦିଦି, ଦିଦି, ଦିଦି ମାଡ଼ ଦେବା ଉଠିଲେ ଜାନବୁ। ଦିଦି ମାଡ଼ ଦେବା, ମାଡ଼ ଦେବା ଦିଦି। ଏଇ। ଏଦେ କୃତିକେ ଆମର କେନ୍ତା ଉଠଉଛେ ବାବୁ ଦେଖୁନ୍। ଉଠେଇ ପକାତା ପୁରା। ଶୁଇଛେ ପୁରା ସେ, ଆରାମସେ ପୁରା ଶୁଇଛେ। ଆଉ ଦେଖୁନ୍, ଇହାଦେ ଟାଇମ୍ ହେଇଗଲାନ କିନି 11:10, ଆଉ ସମସ୍ତେ ଶୁଇଲେନ। ଆଉ ମୁଇଁ ବି ଉଣ୍ଡିଥିଲି, କୃତିକେ ଶୋଉଥିଲି, ଆଉ ଜଷ୍ଟ ଏଖେନ୍ ଶୁଇଛେ। ଆଉ ସେ ଦୁଇପହରେ କିନି ଶୁଇନି, ଯେନ୍ ଆଜି ସକାଲେ ତ ଯାଇଥିଲୁ ବହୁ ଘର୍, ତ ହେନେ କିନି ଟିକେ ବାକି ଶୁଇ ପଡ଼ଲା କିନି, ଆଉ ଆସ୍ଲା ଆଉ ବିଲକୁଲ ବି ନାଇଁ ଶୁଇ। ତ ତାକେ ବିଲକୁଲ ବି ନିଦ୍ ନି। ତ ସେ ସାଇ ବାବୁ ଆସିଛେ ବେଲେ କିନି ତାର୍ ସାଙ୍ଗେ ଖାଲି ଖେଲୁଛେ, ଇଏ କରୁଛେ, ଆଉ ବିଲକୁଲ ବି ନାଇଁ ଶୁଇ ଦୁଇପହର ସାରା। ଆଉ ହେଟା ଟିକେ ବାଗିର୍ କିନି ଶୁଇ ପଡ଼ିଥିଲା, ଆଉ କାଣା ଶୁଇତା, ନାଇଁ ଶୁଇଲା। ତ ହେନ୍ତି କଥା ଏ। ଆଉ ହେଟା ସକାଲେ ଦେଖିଲେ, ନାନୀ ଘରେ ଆସିଲେ, ଆଉ ହେଟା କିନି ଯାଇଥିଲୁ ବହୁ ଘର୍, ତ ବାବୁକେ ଭେଟି ଭୁଟା କରି ଆସିଲୁ। ଆଉ ବାବୁକେ ବି ଦେଖିଲେ, ମାନେ ବେଶୀ ଟିକେ ପତଲା ହେଇଯାଇଛେ, ଆଉ ହେନ୍ତି ତ ବେଶୀ ମାନେ ମୋଟା ବି ନାଇଁ ଥି, ବାକି ଦେହ ଖରାପ ଅଛେ ବେଲେ କିନି, ତାର୍ ଦେହ ବି ଟିକେ ମାନେ କମଜୋର ଅଛେ, ଆଉ ଦେହ ନୁହେଁ ଲାଗେ। ତ ଭଗବାନ କରୁନ୍ ଧୀରେ ଧୀରେ ଆମର୍ ବାବୁ ଭଲ୍ ହେଇଯାଉ, ଆଉ ଦେହ ପାଗ ଭଲସେ ରହୁ ଆଉ ଦେହ ପାଖ୍ ଟିକେ ଲାଗୁ, ଟିକେ ଭଲ୍ ଦିଶୁ। ତ ମାନେ ବେଶୀ ଟିକେ ଶୁଖି ଯାଇଛେ ଲେଖେ ଦିଶୁଛେ ପୁରା। ତ ହେନ୍ତି କଥା ଏ, ତ ଧୀରେ ଧୀରେ ଲାଗ୍ବା, ହେତି କିଛି ନାଇଁ। ଆଉ ଏଛେନ୍ ବାକି ଠିକ୍ ଅଛେ, ତ ତାର୍ ଦେହ ପାଖ୍ ବି ଠିକ୍ ଅଛେ ଏଛେନ୍, ଆଉ ଖାଉଛେ ବି ଟିକେ ଟିକେ। ଆଉ ଛୁଆମାନେ ତ ହେନ୍ତି ହଇରାଣ କରସନ୍ ନିକେଁ, ରାତି ଶୁଇକେ ନାଇଁ ଦିଅନ୍, ରାତି ସାରା ବୁଲ, ଇଏ କର। ବୁଲଉଥିଲେ ବଢ଼ିଆ, ଶୁଏଇଦେଲେ ଫେର୍ ଉଠିଯିବେ, ହେନ୍ତି କଥା। ସବୁ ଛୁଆର ହେଇ ପ୍ରୋବ୍ଲେମ୍। ତ ବାବୁ ବି ହେନ୍ତି କରୁଛେ ପରେ, ରାତି କିନି ଶୁଏନି, ବୁଲଉଥିଲେ ବଢ଼ିଆ ତାକେ, ଆଉ ଶୁଏଇଦେଲେ ଫେର୍ କାନ୍ଦସି। ତ ହେନ୍ତି କଥା। ଆଉ ହେଟା ଦେଖିଲେ, ମୋର୍ ନାନୀ ତ ଆସ୍ଲା ହେଟା ଘରକେ। ତ ମୋର୍ ନାନାର୍ ଝି, ସେ ମୋର୍ ନାନୀ ଭିନେଇ, ସେମାନେ ବି ସାଙ୍ଗେ ଥିଲେ। ଆଉ ମୋର୍ ଆଉ ଗୁଟେ ନାନୀ କିନି, ଆମର୍ ଘରକେ ଯେନ୍ ଆସିଥିଲା ସେ ନାନୀ ଫେର୍, ତ ସମସ୍ତେ ହେଇକିରି ଅଟୋ ଗୁଟେ କରିକିରି ହେଟା ଯାଇଥିଲୁଁ ବୋହୁ ଘରକେ, ଆମର୍ ପାଖେ ନ କିନି। ତ ସେଥିର୍ଲାଗି ବୋଲି ଭେଟିକିରି ଆସ୍ଲୁଁ ହେଟା। ମାନେ 11 ବଜେ ଆଡ଼େ ଗଲୁଁ ଆଉ 1 ବଜେ ଆଡ଼େ ପଲେଇ ଆସ୍ଲୁଁ, ପାଖେ ନ। ତ ଆମେ ଲଞ୍ଚ ଫଞ୍ଚ ନାଇଁ କରିନୁ, ରାନ୍ଧି ବାଢ଼ିକିରି ଯାଇଥିଲୁଁ ଆଉ ହେଟା ପଲେଇ ଆସ୍ଲୁଁ। ତ ହେନ୍ତି କଥା ଏ। ଆଉ କୃତି ନାଇଁ ଶୁଇ ବୋଲିକିନି ହେଟା ଶୁଇଲାନ, ଟିକେ ଶୁଆ ଦେଲି ମୁଇଁ। ଆଉ ତ ଚାଲୁନ୍ ଫିର୍ ଆମେ ବି ଶୁଇମା। ଆଉ କାଲି ନା ଗୁଟେ ଜାଗା ଯିବାର୍ ଅଛେ, ଆମର୍ କୁଚିଣ୍ଡା ସାଇଡ଼୍। ତ ହେନ୍କି ଯିବାର୍ ଅଛେ, ଗୁଟେ ଏକ୍ସିଆ ଘର୍ ଅଛେ, ତ ମୋର୍ ମାମୁଁ ଘରର୍ କିନି, ତ କୁଚିଣ୍ଡା ପାଖେ ହିଁ ଅଛେ, ତ ହେନ୍କି ଯିବାର୍ ଅଛେ ସଏଡ଼ା। ତ ଯିମୁ କାଲି ହେନ୍କେ, ତ ସେଥିର୍ଲାଗି ନାନୀ ଫେର୍ ଅଛେ, ରହିଛେ, ତ କାଲି ସକାଲୁ ଯିମୁ। ତ ହେନ୍ତି କଥା ଏ, ସକାଲୁ ଫେର୍ ଜଲ୍ଦି ଉଠି ଲାଗ୍ବା, କାମ୍ ବୁତା କେତେ କଥା। ତ ଚାଲୁନ୍ ଫିର୍ ଭିଡ଼ିଓକେ ମୁଇଁ ରଖ୍ସିନ। ଆଶା କରୁଛେଁ ଆଜିର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ବା। ଭିଡ଼ିଓ ଭଲ୍ ଲାଗିଲେ ପ୍ଲିଜ୍ ଲାଇକ୍ କରିବେ, ଫ୍ୟାମିଲି ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରିବେ, ଚ୍ୟାନେଲ୍ ନୂଆ ଅଛନ୍ ବୋଇଲେ ପ୍ଲିଜ୍ ସବସ୍କ୍ରାଇବ୍ କରିବେ। ଫିର୍ ଭେଟ୍ ପଡ଼ମା ଗୋଟେ ନୂଆ ଭିଡ଼ିଓରେ। ରହୁଛେ, ଜୁହାର, ଜୟ ମା ସମଲେଇ।